ଏନ୍ତା ହେବା ବୋଲି ଭାବି ବି ନି ଥିର୍। ଜୁହାର, ଜୟ ମା ସମଲେଇ। ଯେନ୍ ମାନେ ବି ମତେ ଫଲୋ କରୁଛ, ଲାଇକ୍ କରୁଛ, ସେମାନକେ ମୁଇଁ ଗୁଟେ କଥା କହେମି, ମା ସମଲେଇ ସବୁବେଲେ ତମକେ ମନକେ ଭଲସେ ରଖିଥାଉ। ତିନ୍ ଜଣ ଯଉଛୁଁ ଝୁରିମାରି। ତମେ ମାନେ ଜାଣା ବି କହ ଗାଇସ୍, କେନ୍ ଟୁକେଲ୍ ଲାଇନ୍ ଦଉ କି ନି ଦଉ, ବାକି ଟ୍ରାନ୍ସଫର୍ମର ଲାଇନ୍ ଜରୁର ଦେସି। ଭଗବାନ ତେ ମାଲା ଓହ୍ଲାବା କଥା, ଗଛେ ଦେଇଛନ୍ ଓହ୍ଲେଇ। ଇଟା ହଉଛେ ଆମର୍ ଗାଁର ପଥର ଫଡ଼ି। लेकिन ये साला कर क्या रहा है यहाँ पे? ତଲେ ଦେଖସୁଁ ଯେ ତାର୍ ଦୁଇଟା କମାଣ୍ଡୋ ଜେଲ୍ ସିକ୍ୟୁରିଟି ଥିସି, ଦେଖି ପାରୁଥିବ। ସମ୍ବଲପୁର ଥି କଟାକେ କାଣା କହେସନ୍ ଯେ କହିକରି ଦେଖ। रोम रोम भाइयों। ଫାଇନାଲି ଗାଇସ୍, ବନ୍ଧକେ ପଲେଇ ଆସିଲୁ, ଦେଖି ପାରୁଥିବ। ଇଆଡ଼େ ଅଛେ ବନ୍ଧ ଇଟା। ଆର୍ ଇଆଡ଼େ ଭିଉ ଏନ୍ତା ଅଛେ, ଦେଖ ଇଟା ବନ୍ଧର ଭିଉ। ତ ଆଗେ କାଣା କାଣା ହଉଛେ, ଚାଲ ଦେଖାମା। ବାକି ଇ କ୍ୟାମେରାକେ ଟିକେ ଷ୍ଟପ୍ କରମା। ଦେଖି ପାରୁଥିବ, ମାଛ୍ ଲଗାବାର୍ ଲାଗି ଆମର୍ ମେନ୍ ଜିନିଷଟା ବନିଗଲା ନା। ଖାଦ୍ୟ, ମାଛର। ମାଛର ଖାଦ୍ୟ। ଦୂର କରି ଦେଖବୁ ନା। ତୁଲସିନ୍ଦା କେନ୍ତା ପାନିରେ ରଖୁଛେ, ଦେଖି ପାରୁଥିବ। ତ ସାଙ୍ଗମାନେ, ଦେଖିପାରବ, ଆମେ 1 ଘଣ୍ଟା ପରେ ଆସ୍ମା, ଯେନ୍ଟା କି ମାଛ୍ ରୋପା ହେଇଛେ, 1 ଘଣ୍ଟା ପରେ ଆସ୍ମା, କେନ୍ତା ରିଜଲ୍ଟ ଦଉଛେ ମାଛ୍ ଦେଖମା, ଚଲୋ। ଦୁଃଖ ତ ବହୁତ ଲାଗୁଛେ ଗାଇସ୍, କାଏଁ ଯେ ବୋଲେ ଗୁଟେ ବି ଝୁରି ନି ପଡ଼ଲା, ହେଥିର୍ ଲାଗି।